ନମସ୍କାର, ମୁଇଁ ଅନୁ ସ୍ୱାଗତ କରୁଛେଁ ସ୍ନେହା ଆୟୁ ସମ୍ବଲପୁରୀ ବ୍ଲଗ୍‌ରେ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଆଜି ମୁଇଁ ବନଉଛେଁ ସୁଜିର ମିଠା। ତ ମତେ ଯେନ୍ଟା ଛତୁଆ ସୁଜି ଅଙ୍ଗନବାଡ଼ିରୁ ଯେନ୍ଟା ମିଲିଥିଲା ସୁଜି, ସେଥିରେ ମୁଇଁ ଦୁଇ ପ୍ରକାର ମିଠା ବନାମି। ତ ସୁଜିକେ ମୁଇଁ ଇଟା ଚଲେଇ ନେଇଛେଁ, ଇଟା ଚୁନା ଚଲାରେ ଚଲେଇ ନେଇଛେଁ, ଯେନ୍ଟା କି ମତେ ଦାନାଟା ଯେ ପୋକ ପୋକ ସୁରେ ସୁରା ଲାଗିଥିବା ବୋଲିକରି ମୁଇଁ ଇଟାକେ ଚଲେଇ ଦେଇଛେଁ, ତ କିଛି ବି ନାଇଁ ବାହାରି। ଆଉ ଇଟା ଘିଅ ଦେଇଛେଁ 2 ଚାମଚ ଗାଈ ଘିଅ। ଆଉ ଇଟା କଞ୍ଚା ବାସ୍ନାଟା ତାର ଯିବାର ବୋଲିକରି ଟିକେ ଫ୍ରାଏ କରିଦେଇଛେଁ। 2 ମିନିଟ୍ ତକ୍ ଫ୍ରାଏ କର୍ମା ଏଟାକେ। ଆଉ ଏଟା ମୁଇଁ କ୍ଷୀର ରଖିଥିନି, ତ ଏଟା କ୍ଷୀର ଦେଇଛେଁ, ପାଣି ନାଇଁ ଦେବାର୍, କ୍ଷୀର ହିଁ ୟୁଜ୍ କରବେ, କ୍ଷୀରରେ ବଢ଼ିଆ ଟେଷ୍ଟ ଆଏସି। ତ ଏଟା ମୁଇଁ ପୁରା ସ୍ମୁଥ୍ କରି, ଯେନ୍ତାକି ସୁଜିଟା ପୁରା ଫୁଟିଯିବା, ହେନ୍ତା ସଫ୍ଟ କରି ଟିକେ ବନେଇ ଦେଇଛେଁ। ତ ଏଟା ମୁଇଁ ଚିନି ପାଉଡର ଥିଲା, ତ ଚିନି ପାଉଡର ଟିକେ ଦେଇ ଦେଇଛେଁ, ଆର୍ ଭଲ୍ କରି ଏଟାକେ ମିକ୍ସ କରିଦେମି। ମିକ୍ସ କରି ଏଟା ପୁରା ଚିକନ କରି ଗାଈ ଘିଅ ଟିକେ ହାତେ ହେଇକରି ଭଲ୍ କରି ଏଟା ଚିଟକି ଦେମା। ଏଟା ମୁଇଁ ଢାବି କରି ରଖିଦେଇଛେଁ, ଆର୍ ଇଆଡ଼େ ଚିନି ଶିରାଟା ତ ରେଡ଼ି କରମି। 200 ଗ୍ରାମ ମୁଇଁ ନେଇଥିନି ସୁଜି, ତ 200 ଗ୍ରାମ ମୁଇଁ ଦଉଛେଁ ଏଟା ଚିନି ବି, ତା ଶିରା ଲାଗି। ଚିନି ଏଇଟା ନେଉଛେଁ। ଚିନି ଶିରାଟା ଟିକେ କମ୍ ହେଇଥିଲେ ବି ହେଇତା, ଲେକିନ୍ ଭଲ୍ସେ ଚିନି ଶିରାରେ ବୁଡ଼ି କରି ଗୁଲାବଜାମ ନାଇଁ ରହେବା ବୋଇଲେ ଟିକେ ରସ୍ ଭରି କରି ନାଇଁ ରହେ, ତ ମୁଇଁ ଟିକେ ଅଧିକା ଏଟା ବନେଇ ଦେଇଛେଁ। ତ ମୋର୍ ପାଖେ କ୍ଷୀର ଥିଲା, ମୁଇଁ କ୍ଷୀରକେ ବି ଏଇଟା ଅଟେଇ ଦେମି। ତାହାକେ ବି ଗୁଟେ କ୍ଷୀରରେ ଗୁଟେ ମିଠା ଯେନ୍ଟା ପଡ଼ବା, ତାହାକେ ଟିକେ ମୋଟା କରି ଏଇଟା ଅଟାବାର୍ ପଡ଼ବା, ଯେନ୍ତା କି ଟିକେ ରାବିଡ଼ି ଟାଇପ୍‌ର ହେବା, ସେନ୍ତା କରି ଏଇଟା ମୁଇଁ ଅଟାମି। ସୁଜିରେ ବହୁତ ପ୍ରକାର ମିଠା, ପିଠା ବହୁତ କିଛି ହେଇପାରସି, ଉପମା ଫୁପମା ଯାହା କିଛି ବି ବହୁତ କିଛି ହେସି। ତ ମୁଇଁ ଭାବଲି ଆଜି ମିଠାଟେ ବନଉ ବୋଲି, ଆଉ ବନେଇଛେଁ ଏଇଟା ମିଠା, ଦୁଇ ପ୍ରକାର ମିଠା ବନେଇଛେଁ। ଗୁଟେ ଜାଗାରେ ଏଖା ଯେନ୍ଟା କି ମୁଇଁ ବନେଇଛେଁ, ସେଟାକେ ଦୁଇ ପ୍ରକାର କରି କରି ମୁଇଁ ମିଠା ବନାମି। ତ ମୋର୍ ଚିନିଟା ବି ଏଇଟା ମେଲ୍ଟ ହେଇଗଲାନ। ଏବେ ଟିକେ ଏଇଟା ଭଲସେ ଫୁଟବା, ଆଉ ଟିକେ ଅଠା ଭଳିଆ ହେଲେ କିନି, ବେଶୀ ଗାଢ଼ା ହେଲେ ବି ଭଲ୍ ନାଇଁ ହୁଏ, ଯେନ୍ତା କି ହାତେ ଟିକେ ଟିକେ ଲାଗ୍ବା ଅଠା ଭଳିଆ। ତାପରେ ଚିନି ଶିରାଟା ଆମର୍ ରେଡ଼ି ହେବା। ତ ମୁଇଁ ଏଇଟା କ୍ଷୀରକେ ମଝିରେ ମଝିରେ ଟିକେ ଟିକେ ଗୁଳେଇ ଦଉଛେଁ। ଆଉ ଆଜି ନା ମତେ ଟିକେ ଭଲ୍ ନାଇଁ ଲାଗବାର୍, କାଇଁ ସାଇଁ ସାଇଁ ଲାଗୁଛେ, ସେଥିର୍ ଲାଗି ମୋର୍ କଥା କହବାଟା ଟିକେ ଅଲଗା ଜଣା ପଡୁଛେ। ଘରେ ଯେନ୍ ଜିନିଷ୍ ମାନେ ଥିବା, ସେ ଜିନିଷ୍ରେ କରିପାରବେ। ଏଇଟା ତ ପ୍ରାୟ ସମସ୍ତଙ୍କର ଘରେ କ୍ଷୀର, ଚିନି, ଏ ଜିନିଷ୍ ଯାକ ଥିସି। ତ ଏଇଟା ମୋର୍ ପାଖେ ଚିନି ପାଉଡର ଥିଲା, ଯେନ୍ଟାକି ମୁଇଁ ଛତୁଆରୁ ଅଲଗା କରିଥିନି ଚିନିଟା, ସେଟାକେ ମୁଇଁ ପାଉଡର କରିଦେଇଥିନି। ତ ମୁଇଁ ଏଇଟା ସେ ଚିନି ପାଉଡରଟା ଏଇଟା କ୍ଷୀରରେ ଦେଇଦେଉଛେ। ଯେତେ ମିଠା ଖାଇବେ ସେତେ ହିଁ ଦେବେ, ଯେ ଅଧିକା ମିଠା ନାଇଁ ଖାଇବେ ବୋଲେ ଟିକେ କମ୍ କଲେ ବି ହେବା। କ୍ଷୀର ମିଠା ଯେନ୍ଟାକି। ଏବେ ମୋର୍ ରେଡ଼ି ହେଇଯାଇଛେ ଏଇଟା ଯେନ୍ଟା କ୍ଷୀର। ଆଉ ମୁଇଁ ଏଇଟା ଦୁଇ ଭାଗ କରିଦେଇଛେଁ। ଭାଗେକେ ଯେନ୍ଟା କ୍ଷୀର ମିଠା ଯେନ୍ଟା କରବାର୍ ଟିକେ ମୁଇଁ ଏଇଟା ରଖିଦେମି। ଆଉ ଏବେ ଏଇଟା ମୁଇଁ ଘିଅ ହାତେଇକିରି ଭଲ୍ କରି ଏଇଟା ଗୁଲାଜାମର ଡୋଟା ବନାମି। ପୁରା ଭଲ୍ସେ ମାନେ ଚିଟକିକିରି ଏଟାକେ ଗୋଲ୍ ଗୋଲ୍ କରି ଏଟା କର୍ମା, ତାର୍ ଡୋଟା ବନାମା। ଆଉ ଟିକେ କ୍ରେକ୍ ହେଇଯିବା ବେଲେ କିନି ଫାଟି ଫୁଟା ଯିବା, ତ ଭଲ୍ସେ ଏଟାକେ ମେଥବାର୍ ଅଛେ। ଆଉ ମୁଇଁ କିନି ମଝିରେ ମଝିରେ ଗୁଟେ ଗୁଟେ ଦୁଇ ଚାରିଟାରେ ମୁଇଁ ଦେଇଛେଁ, କାଣା କି କାଜୁ ଦେଇଛେଁ, ଯେନ୍ଟାକି ଭିତରେ ରସ୍ଟା ଭରବା ବୋଲିକରି। ଆଉ କେତେଟାକେ ହେନ୍ତା ସାଧା ଦେଇଛେଁ। ତ କେନ୍ଟା କେନ୍ତା ବନୁଛେ ଟ୍ରାଏ କର୍ମା ବୋଲିକରି ଭାବିନି ଆଉ ସେନ୍ତା କରିଦେଇଛେଁ ଏଇଟା। ଆଉ ଏଟା ଗୁଲାଜାମକେ ମୁଇଁ ଲଗେଇ ଦେଇଛେଁ। ବେଶୀ ଗରମ ହେଇଗଲେ କିନି ଉପର୍ ଉପର୍ ପୁଡ଼ିଯିବା ଆଉ ଭିତରଟା କଞ୍ଚା ରହିଯିବା। ତ ମୁଇଁ ମିଡ଼ିୟମ୍ ଫ୍ଲେମ୍ରେ ଏଇଟା ଗ୍ୟାସ୍ଟା ରଖିଛେଁ ଆଉ ଏଟାକେ ଫ୍ରାଏ କରିଛେଁ। ଆଉ ତେଲ୍ ବେଶୀ କଞ୍ଚା ଥିଲା ବୋଇଲେ କରିକିନି ଫାଟି ଯାଏସି, ଭଲ୍ ନାଇଁ ହୁଏ। ତ ଏଇଟା ମୋରଟା ପୁରା ବହୁତ ବଢ଼ିଆ ହେଇଥିଲା ଗୁଲାଜାମଟା। ଦେଖୁନ୍, ଦେଖିପାରୁଥିବେ। ଦେଖ, ମୁଇଁ ଢାବି ଦେଇଛେଁ, ଥଣ୍ଡା ହେଇଗଲେ ଫିର୍ ନାଇଁ ଚୁହେ ବୋଲିକରି ଟିକେ ଢାବି ଦେଇଛେଁ। ଆଉ ଏଇଟା ଯେନ୍ଟା ମୁଇଁ କ୍ଷୀରର ମିଠାଟା ମୁଇଁ ବନଉଛେଁ। ଆଉ ଟିକେ ମୁଇଁ ଏଇଟା ଭଲ୍ ଦିଶବା ବୋଲିକରି କିନି ଟିକେ ବିସ୍କୁଟ୍ ଭଳିଆ ଟାଇପ୍ର ରହେବା। ତ ଏଇଟା ମୁଇଁ ଚାମୁଚ ସାହାଯ୍ୟରେ ମୁଇଁ ଏଇଟା ଦେଖୁନ୍ ଏନ୍ତା କରି କରିଦେଇଛେଁ। ଏଇଟା ମୁଇଁ ସବୁ କରିଦେଇଥିନି। ଏଟାକେ ଟିକେ ଲୋ ଫ୍ଲେମ୍ରେ ଏଇଟା ବି ରଖବେ। ବେଶୀ ଯଦି ଗରମ ହେଇଯିବା ବୋଇଲେ କିନି ପୁରା ସେ ସୁଆଁଲି ପିଠା ଭଳିଆ ହେଇଯିବା। ତ ମୁଇଁ ଏଟାକେ ଲୋ ଫ୍ଲେମ୍ରେ ହିଁ ରଖିଛେଁ ଆର୍ ଫ୍ରାଏ କରମି। ଆଉ ଟିକେ ଭଲ୍ ଦିଶବା ବୋଇଲେ କିନି ଛୁଆମାନେ ଫିର୍ ଖାଇବାର୍ ଲାଗି ସେମାନେ ପସନ୍ଦ କରବେ ବୋଲିକରି ମୁଇଁ ଏନ୍ତା ଟିକେ କରିଦେଇଛେଁ। ଆର୍ ଛୁଆମାନକେ ସେ ପିଠା ପୁଠି ଯାହିଁ ତାହିଁ ଦେବ ବୋଇଲେ କିନି ସେମାନେ ନାଇଁ ଖାନ୍। ତ ମଝିରେ ମଝିରେ କିଛି କିଛି ନୂଆ ନୂଆ ଫିର୍ ମୁଇଁ କରି କରି ସେମାନକେ ଦେସି, ତ ଖୁସିର୍ ସହିତ ପୁରା ଖାଏସନ୍। ଆର୍ ମୋର୍ ଝିଅ ତ ଏ ପିଠା କି ସୁଜି ଉପମା ଏନ୍ତା ଜିନିଷ୍ ମାନକେ ସେ ଟିକେ ପସନ୍ଦ ନାଇଁ କରେ, ଛଣା ଛୁଣିଟା ଟିକେ ବେଶୀ କରି ସେ ପସନ୍ଦ ତାର୍। ଆଉ ନୂଆ ନୂଆ ଆଇଟମ୍ କରିଦେବ ବୋଲେ ନା ସେ ବହୁତ ଖୁସି ସହିତ ଖାଏସି ସେ। ତ ଏଇଟା ମୁଇଁ ବନେଇଥିନି। ଆର୍ ତାହାକେ ବହୁତ ପସନ୍ଦ ଆସିଥିଲା ବି, ଯେନ୍ ବନେଇଛେ କ୍ଷୀରର ମିଠାଟା, ତାହାକେ ବହୁତ ପସନ୍ଦ ଆସିଲା ସେ। ସୁଟ୍ କରବାରେ ଟିକେ ଦେଖୁନ୍, ଏଟା ମୁଡ଼ଟା ଆଡ଼ି ହେଇଯାଇଛେ, କାଏଁ ଯେ ମୁଇଁ ଏତେ ଆର୍ ମାଇଣ୍ଡ ନାଇଁ ଦେଇନ ଯେ ଦିଶୁଛେ କି ନାଇଁ ଦିଶୁଛେ ବୋଲିକରି ଆପଣମାନଙ୍କୁ। ତ ରଖବାର୍ ଲାଗି ଫେର୍ ହେନ୍ତା ଟିକେ ସୁବିଧା ନାଇଁ କରବାର୍, ଯେହେତୁ ମୁଇଁ ନୂଆ ନୂଆ ଏଟା ବନଉଛେଁ, ତ କେନ୍ତା କେନ ରଖଲେ କାଣା ହେବା, କେନ୍ତା ସୁଟ୍ ହେବା, ଏ କିଛି ବି ମୁଇଁ ନାଇଁ ଜାନି। ତ ଆସ୍ତେ ଆସ୍ତେ ଜିନିଷ୍ ମାନେ ହେବା, ସଡନ୍ ତ ନାଇଁ ହୁଏ ନା। ମୁଇଁ ଟ୍ରାଇପଡ଼ କି ଆଉ କିଛି କିଛି ବି ଏନ୍ତା କିଛି ନାଇଁ ରଖବାର୍, ତ ହେନ୍ତା ରଖି ରୁଖା ଦେସି ଯେନ ପାଇଲେ ସେନ, ଆର୍ ହେନ୍ତା ଟିକେ ସୁଟ୍ କରିଦଉଛେଁ। ତ ସେଥିର୍ ଲାଗି ଇଆଡ଼େ ସିଆଡ଼େ ହଉଛେ, ଭଲସେ ସୁଟ୍ ବି ନାଇଁ ହେଇପାରବାର୍। ତ ଏଇଟା ହେଇଯାଇଥିଲା ଆମର୍ ମିଠାଟା। ଆଉ ଏଇଟା ଝିଅ ଫେର୍ ଏଇଟା ପାଖେ ଥିଲା, ତ ମୁଇଁ ବି ଏଇଟା କରମି ବୋଇଲା, ସେ ଦେଖୁନ୍ ଏଇଟା ଲଗେଇ ପକଉଛେ ଏଇଟା ଗୁଲାବଜାମକେ। ହେଲେ ମୁଇଁ ତାହାକେ ମନା କରସିଁ, ସେ ଫେର୍ ନାଇଁ ମାନେ। ତେଲ୍ ତୁଲା ଛିଚି ଯିବା ବୋଲିକରି ତାହାକେ ମନା କରସିଁ। ତାହାକେ ରାନ୍ଧବାର୍ ଲାଗି କେନ୍ ଜିନିଷ୍ଟା କରୁଥିମି ବୋଲେ କରବାର୍ ଲାଗି ନା ତାହାକେ ବହୁତ ସଉକ୍ ସେ, ଦିଅ ମୁଇଁ ଫେର୍ କରମି ବୋଲିକରି କହେସି। ତ ମୁଇଁ ଯା ପଢ଼ବୁ ତୁଇ, କାମ୍ ଇହାଦେ ଏବେ ତୋର୍ କାମ୍ କରବାର୍ ନାଇଁନ, ଆର୍ ପରେ ତୁଇ ଏଇଟା ଶିଖ୍ବୁ ବୋଲିକରି ମୁଇଁ କହେସିଁ ବି ସେ ଜବରଦସ୍ତି ହିଁ କରସି। ଆଉ ଏଇଟା ସେ ଲଗେଇଥିଲା ଗୁଲାବଜାମ। ଭିଡ଼ିଓ ମାନେ ଫାଷ୍ଟରୁ ଲାଷ୍ଟ ତକ୍ ଦେଖୁନ୍ ଆର୍ ମତେ ଟିକେ ସପୋର୍ଟ କରୁନ୍, ତ ମୁଇଁ ଆଗକେ ବଢ଼ି ପାରମି ଆଉ ନୂଆ ନୂଆ ଭିଡ଼ିଓ ମାନେ ନେଇକିରି ଆସ୍ମି ଆପଣମାନଙ୍କର୍ ଲାଗି। ମୋର୍ ଦ୍ୱାରା ଏଇଟା ହେଇପାରବା ନାଇଁ ହେଇପାରବା, ମତେ ଲୋକ୍ ଭଲ୍ ପାଇବା ଦେବେ ନାଇଁ ଦେବେ ଭାବିକରି ମୁଇଁ କିନି ଏଇଟା ଟ୍ରାଏ କରୁଛେଁ। ତ ମତେ ଟିକେ ସପୋର୍ଟ କରୁନ୍, ମତେ ଟିକେ ଭଲ୍ ପାଇବାର୍ ଦଉନ୍, ଆଗକେ ବଢ଼ମି ଆଉ ନୂଆ ନୂଆ ଭିଡ଼ିଓ ମାନେ ବି ନେଇକିରି ଆସ୍ମି। ଆଉ ଏଇଟା ମୋର୍ ମିଠାଟା ରେଡ଼ି ହେଇଯାଇଥିଲା, ଦେଖୁନ୍। କେତେ ସାରା ମିଠା ହେଇଛେ, 200 ଗ୍ରାମରେ ଦେଖିପାରୁଥିବେ। ତ ଏଇଟା ବନେଇକି ପୁରା ପରିବାର ସହ ଖାଏମା। ଦେଖୁନ୍, ପୁରା ଅଳ୍ପ କମ୍ ଖର୍ଚ୍ଚରେ ଦେଖିପାରୁଥିବେ, ଯେନ୍ଟା କି ଘରେ ସବୁ ଜିନିଷ୍ ଘରେ ରହୁଛି, ସେ ଜିନିଷ୍ରେ ହିଁ ଏଇଟା ହେଇଛେ। ଆଉ ଗୁଲାବଜାମ ବି କିନି ପୁରା ଜୁସି ହେଇଥିଲା, ରସ୍ଟା ବି ପୁରା ଭରି କରିଥିଲା, ଦେଖିପାରୁଥିବେ। ବହୁତ ବଢ଼ିଆ ହେଇଥିଲା। ଭିଡ଼ିଓ ଯଦି ଭଲ୍ ଲାଗଲା ବୋଇଲେ କିନି ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଦେଖୁନ୍, ଏ ମିଠା ବି ବଢ଼ିଆ ପୁରା ହେଇଥିଲା। ତାର୍ ବାସ୍ନା ସ୍ମେଲ୍ ଲାଗି ଇଲାଚି ପାଉଡର ବି ମୁଇଁ ଦେଇଥିନି। ନାଇଁ କହିନ ମୁଇଁ। ମାଗଣା ଫ୍ରି ସୁଜିରେ ଦେଖୁନ୍, ଆଉ ଘରେ ଯେନ୍ ଜିନିଷ୍ ମାନେ ଥିସି, ସେଟା ଯଦି ସାଙ୍ଗେ ସାଙ୍ଗେ ଇଚ୍ଛା କରବେ ଆର୍ ବନେଇ କରି ଖାଇ ପାରବେ ଏଇ ଜିନିଷ୍ ମାନେ। ଦେଖୁନ୍ କେତେ ଜୁସି ହେଇଛେ ଯେ ମୁଇଁ ଦେଖେଇ କରି। ଏଇଟା ଫିର୍ ବହୁତ ପୁରା ସଫ୍ଟ, ପୁରା ନରମ ହେଇଥିଲା ଆର୍ ବଢ଼ିଆ ଲାଗୁଥିଲା। ବେସ୍, ଏତ୍କି ଥିଲା ମୋର୍ ଭିଡ଼ିଓଟା। ତ ଭିଡ଼ିଓଟାକେ ମୁଇଁ ଇନ ଏଣ୍ଡ କରନି।